ପୂଜା ଝିଲି କୁକିଂ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ମୁଇଁ ପଢ଼ି ପୁଢ଼ା ସାଇଲି, ତାପରେ ଭାତ୍ ରାନ୍ଧବାର୍ ଲାଗି ଚଉଲ୍ ଲଗେଇଦେଲି। ଆମେ ପଲେଇଗଲି ବାରି ଆଡ଼କେ। ବାରି ଆଡ଼କେ ଗଲି ଆର୍ ପାଲଙ୍ଗ ଶାଗ୍ ଆର୍ ଧନିଆ ପତର୍ ସବୁ ତୁଲି ଆନଲି। କାଏଁ ହେଲେ ବେଲେ ବର୍ଷା ଲାଗି କେନ୍ତା କେନ୍ତା ହେଇଯାଇଥିଲାନ ସବୁ। ତାପରେ ମୁଇଁ ପଲେଇ ଆସ୍ଲି ରନ୍ଧା ଘରକେ। ତାପରେ ଆସ୍ଲି, ଦେଖ୍ଲି ଭାତ୍ ହେଇଯାଇଥିଲାନ। ସବୁଦିନେ ଶୁଖା ଭାତ୍ ଖାଇ ଖାଇ ଟିକେ ଭଲ୍ ନାଇଁ ଲାଗେ, ତ ହେଥିର୍ଲାଗି ମୁଇଁ ଆଜି ପଖାଲ୍ ଭାତ୍ କର୍ମି। ତ ଭାତ୍‌କେ କାଢ଼ିକି ରଖିଦେଲି। ତାପରେ କଢ଼େଇ ଗୁଟେ ବସେଇଦେଲି, ଆଉ ସେନେ ଦେଇଦେଲି ପାଏନ୍। କାଏଁଯେ ବେଲେ ଆଜି ମୁଇଁ ଅଣ୍ଡାରେ ଗୁଟେ ନୂଆ ରେସିପି ବନାବାର୍ ଥିଲା। ମତେ ସବୁବେଲେ କହୁଛନ୍ କି ଅଣ୍ଡାର ଦୁଇ ତିନିଟା ରେସିପି ଖାଲି ଜାନିଛ ଆର୍ ସେଟାକେ ଖାଲି କରୁଛନ୍ ବୋଲିକିରି। ହେଥିର୍ଲାଗି ତ ଆଜିକା ମୁଇଁ ଅଣ୍ଡାରେ ଗୁଟେ ନୂଆ ରେସିପି ବନାମି ବୋଲିକିନା ଅଣ୍ଡା ଆରୁ ଆଲୁକେ ସିଝେଇ ଦେଇଛେଁ। ତାପରେ ମୁଇଁ କୁବି ଭାଜ୍ମି ଆଜି, ହେଥିର୍ଲାଗି କୁବିକେ କାଟ୍ମି ବୋଲିକିରି ବାହାର୍ କରିଛେଁ। ପହେଲା ହାତେ ମୁଇଁ ପାଖୁଡ଼ାମାନଙ୍କୁ ଅଲଗା ଅଲଗା କରିଦଉଛେଁ। ତାପରେ ସେଟାକେ ଚକୁରେ କାଟି ନେମି। ଯେନ୍‌ମାନେ ବି ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ସେମାନେ ପ୍ଲିଜ୍ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର୍ କରବେ ଆଉ କମେଣ୍ଟ କରବେ। ଦେଖୁନ୍, ମୁଇଁ ଏନ୍ତିକରି କାଟି ଦଉଛେଁ କୁବିକେ। କୁବି କାଟିଦେଲି ସବୁକେ। ତାପରେ ଗୁଟେ ଜାଗାରେ କୁବି ସବୁ ନେଇଯିମି। ତାପରେ ସେନେ ପାଏନ୍ ପେକ୍ କରିଦେମି ଆଉ ସେନେ ହଲ୍ଦି ଟିକେ ପକେଇଦେମି। କାଏଁ ହେଲେ ବେଲେ କୁବିନେ ଛୋଟ୍ ଛୋଟ୍ କୀଟମାନେ ଥିସନ୍, ତ ପାଏନ୍ ଦେଇଦେଲେ ସେମାନେ ବାହାରି ଆସ୍‌ବେ। ଆଉ ଖାଲି ଧୁଇଦେଲେ ସେମାନେ ଭିତ୍ରେ ଫେର୍ ଥିସନ୍ ତେଲ୍। ତାପରେ ଖୁରି ନାଦୁରା ଥିଲା, ମାଜି ଦଉଛେଁ। ଆମର୍ ସବସ୍କ୍ରାଇବର୍ ବହେନ୍ ଗୁଟେ କହିଛନ୍ ଯେ ଯଦି ଲଙ୍ଗ୍ ଭିଡ଼ିଓ କରୁଛନ୍ ବେଲେ, ଫୋନ୍‌କେ ଏନ୍ତା ସିଧାନେ ରଖିକରି ଟିକେ ସ୍ଲାଇଡ୍ ବେଲେ ଯେନ୍ ଫୁଲ୍ ଭିଡ଼ିଓ ଯେନ୍ ଆଏସି, ହେନ୍ତା କରି ଭିଡ଼ିଓ ସୁଟ୍ କରବେ ବୋଲିକିନା କହିଛନ୍। ତାଙ୍କୁ ମୁଇଁ କହେଲି ୟୁଟ୍ୟୁବ୍ ଚ୍ୟାନେଲ୍‌ରେ କହୁନ୍ ବୋଲିକିନି, କିନ୍ତୁ ମତେ ଫୋନ୍ କରିକିରି କହିଥିଲେ। ତ ତାପରେ ଖୁରିନା ମାଜି ସାରିଲା ପରେ ମୁଇଁ ପାଲଙ୍ଗ ଶାଗ୍ ଆର୍ ଧନିଆ ପତ୍ରକେ ସଫା କରି ଧୁଇ ଦଉଛେଁ। ବର୍ଷା ହେଇଥିଲା ତ ବେଲେ ବେଲ୍ ସବୁଆଡ଼େ କେତ୍ନି ଥିଲା ବେଲ୍, ତ ହେଥିର୍ଲାଗି ମୁଇଁ ଦୁଇ ତିନ୍ ଥର୍ ସଫା କରି ଧୁଇଦେଲି। ତାପରେ ମୁଇଁ ମସଲା ଗ୍ରାଇଣ୍ଡିଙ୍ଗ୍ କରବାର୍ ଲାଗି ବାହାର୍ କରାଲି ସବୁ ଆଉ ଗ୍ରାଇଣ୍ଡିଙ୍ଗ୍ କରିଦେଲି, ମସଲା ହେଇଗଲା। ତାପରେ ମୁଇଁ ପାଲଙ୍ଗ ଶାଗ୍‌କେ କାଟି ଦଉଛେଁ। ତାପରେ ମୁଇଁ ନେଇଗଲି ଗୁଟେ କଢ଼େଇ, ଆଉ କଢ଼େଇରେ ତେଲ୍ ଦେଇଦେଲି। ପହେଲା ପାଲଙ୍ଗ ଶାଗ୍‌କେ ରାନ୍ଧିଦେମି ଆଉ ସେ କଢ଼େଇରେ ଏକା କୁବିକେ ଭାଜିଦେମି। କାଏଁ ହେଲେ ବେଲେ ଅଲଗା କଢ଼େଇମାନକୁ ଭାଜ୍ଲେ ନି ଭଜାଟା ଲଟ୍କି ଯାଏସି, ଆଉ ଲୁହା କଢ଼େଇନେ ଯଦି ଭଜା ଭୁଜି ଭାଜ୍ଲେ ବଢ଼ିଆଁ ହେସି। ତ ସେଥିର୍ଲାଗି ମୁଇଁ ପହେଲା ପାଲଙ୍ଗ ଶାଗ୍‌କେ ରାନ୍ଧିଦେମି, ତାପରେ ହେଥିରେ କୁବି ଭାଜିଦେମି। ତ ପାଲଙ୍ଗ ଶାଗ୍ ରାନ୍ଧବାର୍ ଲାଗି ମୁଇଁ ସୁର୍ଷୋ ଦେଇଦେଲି, କଞ୍ଚା ମିର୍ଚା, ପିଆଜ୍, ପାତଲ୍ଘଣ୍ଟା ସବୁ ଦେଇଦେଲି। ଆରୁ ପାତିଆନେ ଟିକେ ଟିକେ ପାତଲ୍ଘଣ୍ଟାକେ ବିଲେଇଦେଲି, ତାପରେ ଦେଇଦେଲି ପାଲଙ୍ଗ ଶାଗ୍। ପାଲଙ୍ଗ ଶାଗ୍ ବହୁତ୍ କଅଁଲିଟା ଥିଲା, ହେଥିରେ ସିଝାବାର୍‌କେ ନାଇଁ ପଡ଼େ, ସାଙ୍ଗେ ସାଙ୍ଗେ ଦେଇଦେଲେ ବି ହେଇଯିବା, ଘାଏକେ ହେଇଯିବା ଶାଗ୍। ଦେଖୁନ୍, ପୁରା ସରକଟି ଗଲାନ ଶାଗ୍। ତାପରେ ଇଆଡ଼େ ଆମର୍ ଅଣ୍ଡା ଆର୍ ଆଲୁ ବି ସିଝି ଯାଇଥିଲାନ। ତାପରେ ଶାଗ୍ ହେଇଗଲା। ଶାଗ୍‌କେ ଗୁଟେ ଜାଗାରେ ଉଲଚି ଦେମି। କାଣା ହେଇଥିଲା ନା, ଶାଗ୍‌କେ ମୁଇଁ ରାନ୍ଧି ସାଏଲି ଆଉ ବରିକେ ଦେଲି, ପାସେଇ ଦେଇଥିଲି ବରି ଦେବାର୍ଟା। ତ ତାପରେ ସେ କରେଇନେ ଫେର୍ ଟିକେ ତେଲ୍ ନେଇଗଲି, ତାପରେ ସୋର୍ଷ ପକେଇଦେଲି ଆଉ ମସଲା ଦେଇଦେଲି। ଆଉ ନୁନ୍ ଆଉ ହଲ୍ଦି ଦେଇକିରି ମସଲାକେ ଟିକେ ଭାଜ୍ମି। ତାପରେ ପାତଲ୍ଘଣ୍ଟା ଟିକେ ଦେଇଦେଲି। ଆମର୍ କୁକିଂ ଚ୍ୟାନେଲ୍‌ର ଭିଡ଼ିଓ କେନ୍ତା ଲାଗୁଛେ, ଆପଣମାନେ କମେଣ୍ଟରେ କହେବେ। ତ କୁବିକେ ମୁଇଁ ଧୁଇ ଧୁଆ କରି ସେନେ ଦେଇଦେଲି। ଦେଇଦେଲି ଆଉ ମସଲା ସାଙ୍ଗେ ମିକ୍ସ କରିଦେଲି ଭଲସେ। ଆଉ 2-4 ମିନିଟ୍ ଭାଜ୍ଲି। ତାପରେ ଗୁଟେ ଢାପନିନେ ଢାପିଦେଲି। ତାପରେ ଯେନ୍ ଆଲୁ ଆରୁ ଅଣ୍ଡା ସିଝେଇକି ରଖିଥିଲି, ସେଟା ଥଣ୍ଡା ହେଇଯାଇଥିଲାନ, ଆଲୁକେ ଉଚଲି ଦେଲି। ଆଉ ସେନେ କଞ୍ଚା ମିର୍ଚା, ଧନିଆ ପତର୍ ଆଉ ପିଆଜ୍ ଦେଇକିରି, ନୁନ୍ ଟିକେ ଦେଇକିରି ସେଟାକେ ଚକଟି ଦେଲି। ତାପରେ ଯେନ୍ ଅଣ୍ଡା ରଖିଥିଲି, ସେଟାକେ ଫାଲ୍ ଫାଲ୍ କରିଦେଲି ଆଉ ଆଲୁ ଦେଇକିରି ଗୋଲ୍ ଗୋଲ୍ କରିଦେଲି। ତାପରେ ଆମର୍ କୁବି ହେଇଯାଇଥିଲାନ, ଗ୍ୟାସ୍‌କେ ବନ୍ଦ କରିଦେମି। ତାପରେ ଇଆଡ଼େ ଗୁଟେ ଜାଗାରେ ବେସନ୍ 2 ଚାମଚ, ବ୍ରେଡ଼୍ କ୍ରମ୍ବ ପାଉଡ଼ର୍ 1 ଚାମଚ ଆଉ ନୁନ୍ ଟିକେ ଦେଇକିରି, ପାଏନ୍ ଦେଇକିରି ଗୁଟେ ଗିନାନେ ଗୁଲିକିରି ରଖିଦେଲି। ତାପରେ ଯେନ୍ ଗୋଲ୍ ଗୋଲ୍ କରିଥିଲି ଅଣ୍ଡା ଆରୁ ସେଟାକେ ତେଲ୍ ଟିକେ ଦେଇକିରି କରେଇନେ ସେଟାକେ ସେଲୋ ଫ୍ରାଏ କରିଦେମି। ଯଦି ଆପଣମାନେ ଚାହେଁବେ ତ ବେଶୀ ଟିକେ ତେଲ୍ ନେଇକିରି ଆଲୁ ଚପ୍ ଏନ୍ତା ଛାନି ବି ପାରବେ। କିନ୍ତୁ ଆମେ ଭାତେ ଖାଇବାର୍ ଥିଲା ତ ମୁଇଁ କମ୍ ତେଲ୍ ଦେଇକିରି ଏନ୍ତା କରିଦେମି। ତ ପାରେକେ ଚାର୍ଟା ଦେଇଦେଲି ବେଲେ ଭଲ୍ ନାଇଁ ହେଲା, ତ ହେଥିର୍ଲାଗି ଦୁଇଟାକେ କାଢ଼ିଦେଲି। ଆଉ ଦୁଇ ଦୁଇଟା କରି କଲି, ପହେଲା ଦୁଇଟା କଲି, ତାପରେ ଫେର୍ ପଛେ ଦୁଇଟା କଲି। ଦେଖୁନ୍, ହେଇଗଲାନ ଅଣ୍ଡା ଚପ୍। ତାପରେ କାଟିକିରି ବି ଦେଖଉଛେଁ, ଦେଖୁନ୍। ତାପରେ ସେନେ ମୁଇଁ କାଁ କଲି ନା, ପିଆଜ୍, କଞ୍ଚା ମିର୍ଚା, ଧନିଆ ପତର୍ ଦେଇକି ଟିକେ ସଜେଇଦେଲି।